ହେଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ତମେ ମାନେ, ଏ କମେଣ୍ଟରେ ବତାବ। ଆମେ ତ ବହୁତ ଭଲ୍ ଅଛୁଁ। ତ ଫ୍ରେଣ୍ଡସ୍, ଇଟା ଦେଖିପାରୁଥିବ, ଆମେ ରେଡ଼ି ହେଇଯିଥିନୁ ନ ବିହାଘର ଯିବାର୍ ଲାଗି, କାରଣ ମୋର୍ ନନା ଟୁକେଲର ବିହା ଅଛେ, ତ ସେଥିର୍ ଲାଗି। ଇଆଡ଼େ ଦେଖିପାରୁଥିବ, ମୋର୍ ବୁହେନ୍ ବି ହାଏ କରିଦଉଛେ ଟିକେ, ତ ସେ ବି ଟିକେ ଭିଡ଼ିଓରେ ଆସ୍ମି ବଏଲା, ତ ମୁଇଁ ଭିଡ଼ିଓରେ ଟିକେ ଆନି ପଲାନି। ଇଆଡ଼େ ଆମେ ତିନି ବହନୀ ଇଟା ରେଡ଼ି ହେଇକରି କିନି ବାର୍ ତକ୍ ପଲେଇ ଯାଇଥିନୁ ନ। ତ ଚାଲ ଜଲ୍ଦି ବାହାର ବଏଲେ ମୋର୍ ଭେନେଇ ଆଉ କିନି, ମୋର୍ ଭେନେଇ ନିଜେ ନି ବାହାରିବାର୍ ତେଲ୍ ଘରୁ, କଥା ଗପୁଛନ୍। ତ ସେଥିର୍ ଲାଗି ଆମେ ତିନ୍ ବହନୀ କିନି ରେଡ଼ି ହେଇକରି ଛକ୍ ତକ୍ ଯାଇଥିନୁ, ଆର୍ ଛକ୍ନେ ମୋର୍ ଭେନେଇକେ ଅଟକିଥିନୁ। ତ ମୋର୍ ଭେନେଇ ଆସିଗଲା ପରେ ଆମେ ପଲେଇ ଆଇନୁ ମୋର୍ ନାନା ଘରକେ। ଗାଁଟା ଗାଁରେ ମୋର୍ ନାନାକେ ବିହା କରିଛୁଁ। ତ ମୋର୍ ନନା ଟୁକେଲର ବିହା ଥିଲା, ତ ଇଟା ଆମେ ପହଞ୍ଚି ଯାଇଥିନୁ ମୋର୍ ନନା ଘରକେ। ତ ମୋର୍ ନନା ଘରକେ ପହଞ୍ଚିଲା ପରେ ଇଆଡ଼େ ଗାଲ୍ ସେକା ବି ଷ୍ଟାର୍ଟ ହେଇଯାଇଥିଲା ନ। ଦେଖିପାରୁଥିବ, ଇଆଡ଼େ କିନି ଯେନ୍ ପରାତ୍ ଥାଲି ଧରିଛନ୍ ଟା ମୋର୍ ସାନ ମା। ତ ଇଟା ହଉଛେ ମୋର୍ ନାନୀ ଆଉ ମୋର୍ ନାନୀ ଟୁକେଲ୍। ଆର୍ ଇଆଡ଼େ ଠିଆ ହେଇଛନ୍ ଟା ଧଲା ସାର୍ଟ ପିନ୍ଧଛନ୍ ଟା ମୋର୍ ଜିଜୁ। ଇଆଡ଼େ ଗାଲ୍ ଗୁଲି ସେକି ସାରିଲା ପରେ ଗୋଡ଼୍ ଧୁଇବାର୍ ବି ଷ୍ଟାର୍ଟ ହେଇଯାଇଥିଲା ନା। ଗୋଟେ ଟୁକେଲର କଷ୍ଟ ମୋମେଣ୍ଟ ହଉଛେ ଇଟା କି ସେ କିନି ବିହା ହେଲା ଦିନ କିନି ଯେତେବେଲେ ଗୋଡ଼୍ ଧୁଇସନ୍ ନା, ସେତେବେଲେ ପୁରା ଏତେ କନ୍ଦା ଲାଗୁଥିସି, କାଣା କହେମି। ଗୋଟେ ଟୁକେଲକେ ମାନେ ଯେ ଠିଆ ହେଇଥିବା ସାମନେ, ସେ ତାକେ ବି ଆଖିରୁ ଲୁହ ଆସି ଯାଉଥିବା। ଆମକୁ ବି ସେ ଟାଇମ୍ରେ ନା ପୁରା କନ୍ଦା ଲାଗି ଯାଉଥିଲା। ମାନେ ସେ ଟୁକେଲର ଗୋଟେ କଷ୍ଟ ମୋମେଣ୍ଟ ହଉଛେ ଇଟା କି ମୁଇଁ ଗଲା ପରେ କେନ୍ତା କର୍ମି, କାଣା ମୋର୍ ପରିବାର କେନ୍ତା ରହେବେ ବୋଲି ସେତେବେଲେ ବହୁତ୍ ଗୁଟେ ଇଟା ଥିସି, ମନେ ପୁରା ବହୁତ୍ ସେ ଟାଇମ୍ରେ କଷ୍ଟ ଲାଗ୍ସି। ତ ଇଆଡ଼େ ମୋର୍ ନନା ଏଇଟା କିନି ଗୋଡ଼୍ ଧୁଇ ଦଉଥିଲା। ଗୁଟେ ଟୁକେଲକେ ସେତେବେଲେ ବହୁତ୍ କନ୍ଦା ଲାଗ୍ସି କି ଆମର୍ ଘରକେ ଛାଡ଼ିକରି ମୁଇଁ ଯିମି ନ ବୋଲିକରି। ତ ଇଆଡ଼େ ଦେଖ, ମୋର୍ ନନା ଉଲେଇ ହେଇକରି ପୁରାପୁରି କାନ୍ଦୁଥିଲା ରେ ବୁଆ ନି କହ। ତ ଆମକୁ ବି ଦେଖିକରି କନ୍ଦା ଲାଗି ଯାଉଥିଲା। ଆର୍ ସଭେ ଜଣେ ଜଣେ କରି ଆସ୍ଲେ ଆର୍ ଇଆଡ଼େ ହେତ୍କି କିନି ଗୋଡ଼୍ ଧୁଇବାରେ ଲାଗି ପଡ଼ିଥିଲେ। ମୋର୍ ଭିଡ଼ିଓ ଆପଣମାନଙ୍କୁ କେନ୍ତା ଲାଗ୍ସି, କମେଣ୍ଟରେ ବତାବେ। ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍ବା, ଗୋଟେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରିଦେବେ। ୟୁଟ୍ୟୁବରେ ଦେଖୁଛ ହେଲେ ଗୋଟେ ସବସ୍କ୍ରାଇବ୍ କରିଦେବ, ଫେସବୁକ୍ରେ ଦେଖୁଛ ହେଲେ ଗୋଟେ ଫଲୋ କରିଦେବା ଲାଗି ନାଇଁ ପାସରିବ। ତ ଆପଣମାନେ କମେଣ୍ଟରେ ବତାବେ ବୋଇଲେ ସିନା ଜାନ୍ମି ମୋର୍ ଭିଡ଼ିଓ ଆପଣମାନଙ୍କୁ କେନ୍ତା ଲାଗ୍ସି। ଆଉ ମତେ ବି ଭଲ୍ ଲାଗ୍ବା ଭିଡ଼ିଓ ବନାବାର୍ ଲାଗି କି ଆପଣମାନେ ମୋର୍ ଭିଡ଼ିଓ ଭଲ୍ ଲାଗ୍ସି କି ନାଇଁ ଯେ ଆପଣମାନେ କହେବେ ବୋଇଲେ ସିନା ହେବା। ଖାଲି ଭିଡ଼ିଓ ଦେଖୁଛନ୍, କମେଣ୍ଟ ବି ତ କରବାର୍ କଥା ନା, କମେଣ୍ଟ ଗୋଟେ ଗୋଟେ ନିହାତି କରବେ। ତ ଇଆଡ଼େ ଦେଖ, ଇଟା ମୋର୍ ସାନମା। ତ ମୋର୍ ସାନମା ବି ଇଆଡ଼େ କିନି ଗୋଡ଼୍ ଧୁଇ ଦଉଥିଲା। ଗୋଡ଼୍ ଗୁଡ଼ା ଧୁଇ ସାରଲା ପରେ କିନି ଇଆଡ଼େ କିନି ଭୁଜି ବି ରେଡ଼ି ହେଇଥିଲାନ, ତ ଭୁଜି ଖାଇବାର୍ ଲାଗି ଇଆଡ଼େ ଡାକ୍ ଦେଲେ। ତ ଆମେ ସଭେ ଇଟା ବାହାରି କରି ଭୁଜି ଖାଇବାର୍ ଲାଗି ବସି ପଡ଼ନୁ, ଦେଖି ପାରୁଥିବ। ତ ସମସ୍ତେ ଇଟା ଗୁଟେ ଠାନେ ବଇଛୁଁ ଭୁଜି ଖାଇବାର୍ ଲାଗି। ତ ଇଆଡ଼େ ଭୁଆସନ୍ ସାଙ୍ଗେ ଇଟା ଫଟୋ ଫୁଟା ଉଠାବାର୍ ଲାଗି ଗିଫ୍ଟ ମାନେ ଆନିକରି ଧରଉଥିଲେ, ଦେଖି ପାରୁଥିବ। ଇଟା ହଉଛେ ଭୁଆସନ୍ ଟୁକେଲ୍, ଯେନ୍ଟା କି ମୋର୍ ବୁହେନ୍। ଭୁଜି ଭୁଜା ଇଟା ଖାଇ ସାରଲା ପରେ କିନି ଇଆଡ଼େ କିନି ତାର୍ ସାଙ୍ଗମାନେ ଆସିକରି ଗିଫ୍ଟ ଗୁପା ଧରିକରି ଫଟୋ ଫୁଟା ଉଠଉଥିଲେ। ତ ଇଆଡ଼େ କନିଆ ମାଙ୍ଗନି କରି ପଲେଇ ଯାଇଥିଲେ ନ। ତ ଇଆଡ଼େ ଦେଖ, ଭୁଆସନ୍ ଟୁକେଲ୍କେ ରେଡ଼ି କରେଇ ଦଉଥିଲେ, ମେକଅପ୍ କରିଦଉଥିଲେ। ତ ଇଆଡ଼େ ଭୁଆସନ୍ ଟୁକେଲ୍ ଦେଖ, ସଜ ହଉଥିଲା। ତ ପିନ୍ଧାନି ମାଙ୍ଗନି କରି ଯାଇଥିଲେ ନ। ତ ତାର୍ ଶାଶ୍ ଘରେ କିନି କାନର୍ଟା, ଶାଢ଼ୀ ଆର୍ ହାର ଗୁଟେ ପିନ୍ଧେଇଛନ୍, ଦେଖି ପାରୁଥିବ। ଏଇଟା କିନି ପିନ୍ଧେଇ ପୁନ୍ଧା ଦଉଥିଲେ ସଭେ। ତ ଏନ୍ତା କିଛି ଥିଲା ଆଜିର୍ ଦିନର୍ ଭିଡ଼ିଓ। ଏଇ ଭିଡ଼ିଓ ଦେଖିକରି ଆପଣମାନେ ବହୁତ ସାରା ଏନ୍ଜୟ କରୁନ୍, ମଜା ମସ୍ତି କରୁନ୍। ଆମେ ତ ବହୁତ ସାରା ଏନ୍ଜୟ କରୁଛୁଁ। ଦେଖିପାରୁଥିବ, ଏଇ କାନର୍ଟା ପିନ୍ଧେଇଛନ୍ ଆଉ ଗୁଟେ ଏଇ ହାର ପିନ୍ଧେଇଛନ୍। ହେନ୍ତିରେ ବି ବେଶୀ ଦୁରିଆ ଖଟି ନି ଯିବାର୍ ମୋର୍ ବୁହେନ୍ ବଲ ତ, ଆମର୍ ଗାଁରୁ କିନି ତାର୍ ଶାଶ୍ ଘର୍ ଗାଁ ମାତ୍ର 7 କିଲୋମିଟର, 7 କିଲୋମିଟର ଏକା ଯାଉଛେ। ମାନେ ତାର୍ ନାନୀ ଏକା ସେ ଗାଁନେ ବିହା ହେଇଛେ, ଆଉ ଇ ବି ସେ ଗାଁ ଏକା ଯିବା, ମାନେ ଦୁଇ ବହନୀ କିନି ଗୁଟେ ଗାଁରେ। ତ ଇଆଡ଼େ ଦେଖ, କନିଆ ମାଙ୍ଗନି କରି ଆନିଥିଲେ ନ, ଏତେ ସାରା ଏଇଟା କପଟା ଦେଇଥିଲେ। ଆର୍ ଇଆଡ଼େ ଦେଖ, ଇଆଡ଼େ ନଡ଼ିଆ, ମାନେ ନଡ଼ିଆ ନି ଧରିଥିବେ ବେଲେ କିନି ପିନ୍ଧାନି ମାଙ୍ଗନି କଲା ବେଲେ ନଡ଼ିଆ ଧରାସନ୍। ତ ଇଆଡ଼େ ମୁଡ଼ିଆ ମୁଡ଼ି ମାରୁଥିଲା, ଆର୍ ଇଆଡ଼େ ବାଭନ୍ ଟିକେ ପୂଜା କରି ଦଉଥିଲା। ଯାର୍ ବି ବିହା ହଉ କିନି କନିଆ ଟୁକେଲ୍ ଆଗରୁ ରେଡ଼ି ହେଇଦେଇଛେ ଆର୍ ବସିଛେ ବୋଇଲେ କିନି କାମ୍ ଗୁଟେ ପୁରା ପଟି ଯାଇଥିସି। ଦେଖ, ଇ ମେକଅପ୍ ବି ନି ହେଇଥିଲା, ଇଆଡ଼େ କନିଆ ମାଙ୍ଗନି କରି ପଲେଇ ଯାଇଥିଲେ ନ ରେ ବୁଆ, ଯେତେ ହରବର ଯେ ନାଇଁ କହ ତ। ଇଆଡ଼େ ପିଲା ବି ବରାତ୍ ପଲେଇଥିଲା ନ, ଦେଖି ପାରୁଥିବ। ଇଆଡ଼େ ପିଲାକେ ବର ବରି କରି ଆନି ପଲେଇଥିଲେ ନ ଗାଲ୍ ସେଁକବା ଲାଗି। ତ ଆଜି ଛୋଟିଆ ବ୍ଲଗ୍ ଇନେ ଏଣ୍ଡ କରୁଛେଁ, ଫିର୍ ଦେଖାମା ନେକ୍ସଟ ବ୍ଲଗ୍ ଭିଡ଼ିଓରେ। Bye bye.